ଗାଇସ୍, ତ ଆଜି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି ବଡ଼ି ପୁରା ରେସିପି। ଯଦି ମୋର୍ ବଡ଼ି ପୁରା ରେସିପି ଆପଣଙ୍କୁ ଭଲ୍ ଲାଗବା, ପ୍ଲିଜ୍ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବ। ଯଦି ଆପଣ ମୋର୍ ଚ୍ୟାନେଲ୍ରେ ନୂଆ ନୂଆ ଆଇଛ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍ ବି କରିଦେବ। ତ ମୁଇଁ ଜାନିଛେ ଆପଣ ମୋର୍ ଭିଡ଼ିଓ ଦେଖସ, ଲେକିନ୍ ଲାଇକ୍ ନାଇଁ କରିକି ସବସ୍କ୍ରାଇବ୍ ବି ନାଇଁ କରବ। ପ୍ଲିଜ୍ ଲାଇକ୍ କରିଦେବ ଆଉ ସବସ୍କ୍ରାଇବ୍ ବି। ତ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା, ଚାଲ। ତ ଇଟା ଆମେ ଆଲୁକେ ଭାଜିଦେମା ଆଉ ଟିକେ ଢାପିଦେମା, ଯେନ୍ତା ସିଝିଯିବା ଆଉ ଲାଲ୍ ଲାଲ୍ ହେଲେ ଆମେ କାଢ଼ିଦେମା। ତ ଇଟା ଦେଖ, ଲାଲ୍ ଲାଲ୍ ହେଇଗଲାନ ଆଉ ଇଟା ଫେର୍ ଆମେ କାଢ଼ିଦେମା ଏଛେନ୍କା। ଆଉ ଆଲୁ ଯେନ୍ତା ଲାଲ୍ ହେଲା ପରେ ଆମେ ସେନ୍ତାନ କାଢ଼ିଦେମା, ନାହେଲେ ବହୁତ ଲାଲ୍ ହେଲେ ଭଲ୍ ବି ନାଇଁ ଲାଗେ। ସବୁ ଆଲୁ କାଢ଼ି ସାରିଲା ପରେ ଆମେ ଇନ ପକେଇଦେମା ବାଇଗନ୍ ଆଉ ମିଡ଼ିୟମ୍ ସାଇଜ୍ କାଟିକିରି ପକେଇଦେମା, ବେଶୀ ବଡ଼୍ ନାଇଁ କି ବେଶୀ ଛୋଟ୍ ନାଇଁ। ଆଉ ଇଟା ନିକେ ଜୁଲି ଜୁଲି ହେଇଥିଲା ବେଲେ ଆମେ ଫାଲ୍ କରିଦଉଛୁ। ଆଉ ଇଟା ଦେଖ, ଆମେ ଆଲୁ କାଢ଼ିକି ରଖିଦେଇଛୁ। ଆଉ ଇଟା ହଉଛେ ବଡ଼ି, କଖାରୁ ବଡ଼ି। ଆଉ ଇଟା ଆମେ ବାଇଗନ୍ ବି ଲାଲ୍ ଲାଲ୍ ହେଲେ ତ ଆମେ କାଢ଼ିଦେମା। ତ ଲାଲ୍ ଲାଲ୍ ହେଲାନ ଆଘ, ତ ଆମେ ପଛ ପଟ ଟିକେ ଲାଲ୍ କରିଦେମା। ତ ଆମେ ଇଟା ପଛ ପଟ ଟିକେ ଲାଲ୍ କରିଦେମା। ତ ଆମର୍ ବାଇଗନ୍ ପୁରା ରେଡ଼ି ହେଇଗଲାନ। ତାପରେ ଆମେ ଇଟା ବାଇଗନ୍କେ କାଢ଼ିଦେମା। ପୁରା ଲାଲ୍ ଲାଲ୍ ଦେଖ ହେଇଗଲାନ, ଆଉ ସବୁ ଆଘ ବି ପଛ ପଟ ବି। ତ ତାପରେ ବି ଆମେ ବାଇଗନ୍ କାଢ଼ି ସାରିଲା ପରେ ଆମେ ବଡ଼ି ପକେଇଦେମା। ଆଉ ଇଟା ବଡ଼ିକେ ଟିକେ ଲାଲ୍ ହେବା ତକ୍ ଭାଜିଦେମା। ଆଉ ଦେଖ, ଖାଲି ଏନ୍ତା ଟିକେ ଟିକେ ଜଷ୍ଟ ଘାଟୁଥିମା, ନାହେଲେ ବହୁତ ଲାଲ୍ ହେଇଯିବା ଆଉ ଭଲ୍ ବି ନାଇଁ ଲାଗେ, ପୁଡ଼ିଯିବା। ଆଉ ଇଟା ଦେଖ, ଆମେ ବଡ଼ି ବି ଭାଜି ସାଇଲୁନ। ତ ଇଟା ଆମେ ଏଛେନ୍ କାଢ଼ିଦେମା। ତ ଆମର୍ ବଡ଼ି ରେଡ଼ି, ଭାଜି ସାଇଲୁନ। ତ ଦେଖ, ତାପରେ ଆମେ ଇନ ତେଲ୍ ଟିକେ ଦେମା। ଆଉ କଢ଼େଇ ଅਨକେ ତେଲ୍ ଦେମା। ଅନକେ ତେଲ୍ ଦେଇ ସାରିଲା ପରେ ଆମେ ଟିକେ ଜିରା ଆଉ ସୁର୍ଷ, ନାହେଲେ ଜିରା ଖାଲି ପକାମା। ତ ଇଟା ମସଲା ଆଉ ଇଟା ଆମେ ଜିରା ଟିକେ ପକେଇଦେମା। ଜିରା ଫୁଟି ସାରିଲା ପରେ ଆମେ ଇନ ମସଲା ପକେଇଦେମା। ଆଉ ଆପଣମାନଙ୍କୁ ଯେତେ ମସଲା ତ ସେତେ, ଆଉ ଆପଣମାନଙ୍କର ମନ୍ ଇଚ୍ଛା ଯେତେ ରାନ୍ଧବେ ଆପଣମାନେ ବଡ଼ି କଖାରୁ ତ ସେତେ। ତ ଆମେ ଟିକେ ନ ରାନ୍ଧୁଛୁ, ଟିକେ ମସଲା ଦେଇଛୁଁ। ଆଉ ଇଟା ପୁରା ମସଲା ଭାଜି ସାରିଲା ପରେ ଭଲ୍ ସ୍ମେଲ୍ ଦେଲେ ତାପରେ ଆମେ ଇନ ଟମାଟୋ ପକେଇଦେମା। ଆଉ ଇଟା ହଲ୍ଦି ଦେମା। ହଲ୍ଦି ଟିକେ ଦେଇ ସାରିଲା ପରେ ଆମେ ଇନ ପାଏନ୍ ଟିକେ ଦେଇଦେମା। ଆଉ ପାଏନ୍ ଦେଇ ସାରିଲା ଟିକେ ଭଲସେ ଘାଣ୍ଟି ଦେମା, କାଣା କି କଲର୍ ପଲେଇ ଆଇବା। ତ ଇଟା ଆମେ ଏଛେନିକା ଟମାଟୋ ଟିକେ କାଟିକରି ପକେଇଦେମା। ଆଉ ଦେଖ, ଇଟା ଆମେ ଟମାଟୋ କାଟ୍ମା, ଆଉ ଟମାଟୋ କାଟି ସାରିଲା ପରେ ଆମେ ଟିକେ ପକେଇଦେମା ଏଛେନିକା, ଆଉ ପୁରା ଲାଲ୍ ଲାଲ୍ ଟମାଟୋ। ଆଉ ଇଟା ଆମେ ପକେଇଦେମା, ଆଉ ପକେଇ ସାରିଲା ପରେ ଆମେ ପୁରା ଘାଣ୍ଟି ଦେମା ଟିକେ ଭଲସେ ନା ସବୁଆଡ଼େ ମିକ୍ସ ହେଇଯାଏ ଟମାଟୋ। ଆଉ ଟମାଟୋ ମିକ୍ସ ହେଇ ସାରିଲା ପରେ ଆମେ ଇନ ବଡ଼ି ପକେଇଦେମା। ଆଉ ବଡ଼ି ପକେଇ ସାରିଲା ପରେ ବାଇଗନ୍, ଆଲୁ ସବୁ ପକେଇଦେମା। ଆଉ ତାପରେ ଆମେ ଇନ ପାଏନ୍ ଦେଇଦେମା। ଆଉ ପାଏନ୍ ଆପଣମାନଙ୍କର ମନ୍, ଯେତେ ଆପଣମାନେ ଝୋଲ୍ କରିବେ ତ ସେତେ ଦେବେ। ଆଉ ତାପରେ ଆମେ ଇନ ଟିକେ 2 ମିନିଟ୍ ଲାଗି ଢାପିଦେମା। ଆଉ ନାଇଁ ଢାପଲେ ବି ତ ହେବା, ଆଉ ଢାପଲେ ବି। ତ ଏଛେନ୍କା ଦେଖ, ଇନ ନୁନ୍ ଦେଇଦେମା ଆମେ ଟିକେ, ଯେତେ ଲାଗ୍ବା ସେତେ ବଲେ ଏନ୍ତା ଅଧା ଚାମୁଚ୍ ଆଉ ଅଧା। ଆଉ ତାପରେ ଆମେ ଟିକେ ଘାଣ୍ଟି ଦେମା, କାଣା କି ନୁନ୍ ସବୁଆଡ଼େ। ତ ନୁନ୍ ସବୁଆଡ଼େ ମିକ୍ସ ହେଇ ସାରିଲା ପରେ ଆମେ ଢାପିଦେମା ଟିକେ। ଆଉ ଢାପି ସାରିଲା ପରେ ଇଟା ଦେଖ କେନ୍ତା ଫୁଟିଗଲାନ ପାନି, ଆଉ ପାନି ଫୁଟିଗଲାନ ବୋଲେ ଝୋଲ୍ ହେଇଗଲାନ। ତ ଇଟା ଆମେ ଟିକେ ଭଲସେ ଏନ୍ତା ଘାଣ୍ଟି ଦେମା, ଆଉ ଯେନ୍ତା ନାଇଁ ବିଲବା ବାଇଗନ୍ ଆଉ ଆଲୁ। ତ ଇଟା ବଡ଼ି ପୁରା ସିଝିଗଲାନ ଦେଖ, ଆଉ ଇଟା ପୁରା ବଡ଼ି। ତ ଆମର୍ ତରକାରୀ ରେଡ଼ି ହେଇଗଲାନ। ତ ଆମର୍ ବଡ଼ି ପୁରା ରେଡ଼ି ହେଇଗଲାନ ଦେଖ। ଆପଣଙ୍କୁ ମୋର୍ ବଡ଼ି ପୁରା ରେସିପି କେନ୍ତା ଲାଗଲା, ସିଓର କମେଣ୍ଟରେ ମତେ ବତାବ।